ବରଷଟାକେ ଧରି ଆଇସି ନୂଆଖାଇ ତିହାର। ହେଥିର୍ ଲାଗି ତ କହେସୁଁ, ଦିଅ ଧର ନୂଆଖାଇ ଜୁହାର। ହେନ୍ତା ଆଜି ମହାନ ଚାର ଜଣ କଲାକାରକେ ପାଇଛୁ, ଆର୍ ତାହାକୁ ଆମେ ମଚାନ ଉପରେ ସ୍ୱାଗତ କରମୁ। ୱେଲକମ୍ ଜୟ ଦାଦା, ୱେଲକମ୍ ଜୟ ଦାଦା, ମୁଇଁ ରିଦିମ କହେମି। ଚଲୋ, ଜୟ ଦାଦା, welcome. Welcome, welcome, ଜୟ ଦାଦା। Welcome, welcome, ଜୟ ଦାଦା। ସ୍ୱାଗତମ୍, ସ୍ୱାଗତମ୍, ଜୟ ଦାଦା। Welcome, welcome, ଜୟ ଦାଦା। Welcome, welcome, ଜୟ ଦାଦା। Welcome, welcome, ଜୟ ଦାଦା। Welcome, welcome, Swati Patel. Welcome, welcome, Suraj ଦାଦା। Welcome, welcome, Vishnu ଦାଦା। Welcome, welcome, Vishnu ଦାଦା। ତ ଆମେ ସବେ ଗୁଟେ ଠାନେ ପାଇଛୁ, ତ ନୂଆଖାଇ ଜୁହାର ମାରବାର କଥା କି ନାଇଁ? ତ ହଇ ଦିନ କେ ମୁଇଁ କହୁଛେଁ, ଆର୍ ତମକୁ ବି ସବକୁ ବି କହୁଛେଁ, ଫେର୍ ଥରେ ନୂଆଖାଇ ଜୁହାର। ଜୁହାର ନାଇଁ କଲେ କେନ୍ତା ହେବା ହୋ ଆଜ୍ଞା? 360 ଗୁଟେ ଦିନ ଆଇସି ନୂଆଖାଇ ଜୁହାର, ଆର୍ ମଚାନ ଥି ମାତ୍ର 2 ମିନିଟର ସମୟ ମିଲସି। ହେଥିର୍ ଲାଗି କହୁଛେଁ, ସବେ ଥରେ ଜୟ ଜୟ ଦାଦା, ଯେତ୍କି ବି ସାଙ୍ଗମାନେ ଅଛ, ମୁଇଁ ପ୍ୟାର ସେ କହୁଛେଁ, ଦାଦା, ଜୟ ଜୟ ଦାଦା, ଜୁହାର। I love you. Welcome, welcome, ଜୟ ଜୟ ଦାଦା। Welcome, welcome, ପ୍ୟାରା ଦାଦା। Welcome, welcome, ଜୟ ଜୟ ଦାଦା। Welcome, welcome, Swati ପଟେଲ। ତ ମୁଇଁ ଡେରି ନାଇଁ କରେ, ଛୋଟ କଲାକାର ମୁଇଁ, ବଡ଼େ ମୁହଁ ଫାଡ଼ି କରି କଥାଟେ କହିଦେଲି ନ, ଆଉ ଜୟ ଜୟ ଦାଦା ଦେଇଦେଲି। ଇକୋ ଟିକେ କମ୍ କରିଦେବ। ସମକୁ, ହଁ, ଏତ୍କି କମ୍ କରିଦେବୁ ନା ବୋ, ପଇସା ନାଇଁ ଦେଇ ଭାଇ। ତୁଇ ବି ଏନ୍ତା ମାହାଲିଆ କାମ କଲା। ସମକୁ ନୂଆଖାଇ ଜୁହାର। ଆଚ୍ଛା, ଗାଁ କନିଆ ସିଙ୍ଗାରୀ ନାକି ଗାଁର ଛୁଆଟେ ଯେଡ଼େ ବଡ଼ ଷ୍ଟାର ହେଲେ ବି ଗାଁର ଛୁଆ ହେଇଥିସି। ତ ସେ ଆମେରିକା ନ ଥାଉ କି ପର୍ରାପାଟ ନ ଥାଉ କି ଯେନ୍ ନ ବି ଥାଉ, ରସିଆପାଲିର ଛୁଆ, ନୂଆ ତିଉରା ମାଟିର ଛୁଆ, ଇ ମାଟିର ଛୁଆ, ମାଟିର ଛୁଆ ହିଁ ହେଇକିରି ଥିବା। ବାକି ଆମର ମାଟିକେ ଆସିଛନ୍ ବାହାର ଗାଁନୁ, ବାହାର ଜାଗାନୁ, ସେମାନଙ୍କୁ ଆମେ ସ୍ୱାଗତ କର୍ମା। ଜୋରସୋର ତାଲି ମାରିକରି ସ୍ୱାଗତ କର୍ମା ସୁବ୍ରତ ସାହୁଙ୍କର ଲାଗି। ଜୋରସୋର ତାଲି ହେବାର କଥା। ତାକୁ ବି ଲାଗବାର କଥା କି ସେମାନେ ନୂଆ ତିଉରା ମାଟି ଥି ଠିଆ ହେଇଛନ୍। ଏ ହିସାବେ ସ୍ୱାଗତ ହେବାର କଥା। ତାକର ସାଙ୍ଗେ ଅଛନ୍ ମୋର୍ ଭଞ୍ଜା, ମାଇକ୍ରୋଫୋନଟା ଦେ। ମୋର୍ ଭଞ୍ଜା ବହୁତ ଦୂର ଆସିଛନ୍, କାଏଁ ବହୁତ କଣ୍ଟାମାଲନୁ ଆସିଛନ୍, ମାନେ ଏତେ ଦୁରିଆନୁ ମନୁଷଟେ ପହଞ୍ଚିଛେ ଏଟା ବଡ଼। ଦେଖ, ଇତାରନୁ ବଡ଼ ବଡ଼ ଆମେ ବକ୍ସ ଆନିଛୁଁ, ଦେଖ, ଆନିଛୁଁ କି ନାଇଁ? ବାକି ଏଡ଼ିକିଟେ ମନୁଷ ଏତ୍କି ଦୂର ଆଇଛେ, ମାନେ ତାର୍ ଲାଗି ତ ଗୁଟେ ଜୋରସୋର ତାଲି ହେବାର କଥା ପୁରା। ସବକେ ନୂଆଖାଇ ଜୁହାର। ହଁ, ଜୋର ସେ ଆଶୀର୍ବାଦ ଦେଲେ ମରି ଯିବା ବୋଲବୁ। ଏଡ଼ିକିଟେ ଜୀବନ ଥିବା, ଏତାର କେଡ଼େଟେ। କାଣା ବ୍ୟାଟେରୀ ଥି ଚାଲଛୁ କାଁ ରେ? ତାରପରେ ଆମେ ଇ ମଚାନରେ ଆମେ ଜଣେ ଏନ୍ତା କଲାକାରକେ ପାଇଛୁଁ, ସେ ମୋର୍ ସାଙ୍ଗେ ବହୁତ ଗୁଡ଼େ କମେଡି ବି କରିଛନ୍, ଏଣ୍ଡ ସେ ଜଣେ ଆଲବମ ଆକ୍ଟ୍ରେସ ବି ଆନ୍। ତ ତାକୁ ବି ଲାଗବାର କଥା କି ସେ ନୂଆ ତିଉରା ମାଟିରେ ଛିଡ଼ା ହେଇଛନ୍। ପ୍ଲିଜ ଜୋରସୋର ତାଲି ମାରିକି ସ୍ୱାଗତ କର୍ମା ସ୍ୱାତି ପଟେଲକୁ। Thank you so much. ବାକି ମୁଇଁ ସମସ୍ତଙ୍କୁ କହେମି, ଦୁଇ ପଦ କହେବେ। ପହଲା ଆରମ୍ଭ କରମି ମ୍ୟାଡମଙ୍କରନୁ, ତାକର ମୁହଁନୁ ଆମେ ଦୁଇ ପଦ ଶୁନମା ନିହାତି ଭାବେ। ସୋ ପ୍ଲିଜ, ଓନ୍ଲି ଦୁଇ ପଦ। ହଁ, ଚାର୍ଜ ହେଲା ନା? ସମସ୍ତଙ୍କୁ ତ ପହଲା ମୋର୍ ନୂଆଖାଇ ଜୁହାର। ଆଉ ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବ। ବହୁତ ବଢ଼ିଆ ଲାଗୁଛେ, ଏତେ ଭିଡ଼ ଅଛ, ବହୁତ ଖୁସିର କଥା। ଆଉ ମୁଇଁ ଆମର ନୂଆତିହୁରା ଗାଁବାସୀ ମାନଙ୍କୁ ବହୁତ ଧନ୍ୟବାଦ ଜଣାମି ଯେ ସେମାନେ ମତେ ଇ ମଞ୍ଚରେ ଠିଆ ହେବାର ଗୁଟେ ସୁଯୋଗ ଦେଲେ। ତ ବହୁତ ବହୁତ ଧନ୍ୟବାଦ ତାଙ୍କୁ। ଆଉ ମତେ ବହୁତ ଖୁସି ଲାଗଲା। ଆଉ ମୁଇଁ ଯାହାର ସାଙ୍ଗେ କାମ କରସି, ତାଙ୍କର ସାଙ୍ଗେ ତ ମୋର ସବୁ ହି ଅଲମୋଷ୍ଟ ଭିଡିଓ ଅଛେ। ଆଉ ମୁଇଁ ଯାହାର ସାଙ୍ଗେ କାମ କରସି, ତାଙ୍କର ନିଜର ଗାଁର ମଚାନ ଉପରେ ମୁଇଁ ଠିଆ ହେଇଛେ, ତ ସେଟା ମୋର ଲାଗି ବହୁତ ଖୁସିର କଥା। ଲାଷ୍ଟ କହେମି, ଗାଁର ସବୁ ବଡ଼ ମାନଙ୍କୁ ମୋର ନୂଆଖାଇ ଜୁହାର ଆଉ ଥରେ, ଆଉ ସବୁ ସାନ ମାନଙ୍କୁ ମୋର ବହୁତ ଭଲ ପାଇବା। Thank you very much. ବହୁତ ବହୁତ ଧନ୍ୟବାଦ। ଇ ମାଟିଟା ଗୁଟେ ଏନ୍ତା ମାଟି ଆଏ କି ଖାଲି ଯୋଗେଶ ଜୋଜୋ ନାଇଁ, ଇ ମାଟିରେ ବହୁତ ଗୁଡ଼େ କଳାକାର ଅଛନ୍, ଯେନ୍ ମାନେ କି ପାରିବାରିକ ପରିସ୍ଥିତି ଲାଗି ବାହାରକେ ଯାଇ ନାଇଁ ପାରି, ନିଜର ପରଫରମାନ୍ସ, ନିଜର ଟ୍ୟାଲେଣ୍ଟ ଦେଖେଇ ନାଇଁ ପାରି। ବାକି ଆଜ୍ ବି ଦେଖ, ଇଠାନ ବେଶୀ ଏତ୍କି ଭିଡ଼ ହେବେ ବୋଲି ଆମେ ଭାବି ନାଇଁ ଥାଇ, କାଁ କରି ବେଲେ ଆମେ ଛୁଟିଆ ଆକାରେ ନୂଆଖାଇ ଭେଟଘାଟଟେ ହେମୁ ବୋଲି ଭାବିଥିଲୁ, କିନ୍ତୁ ତମେ ଆସୁଛ ବୋଲି ଦେଖ କେତେ ଭିଡ଼ ହେଇଛନ୍ ଯେ। ତମେ ମାନେ କାହାର ଲାଗି ଆଇଛ ବୋଲଛ? ମୋର୍ ଲାଗି? ବାବା, ଠକବୁ ନାଇଁ। ସ୍ୱାତି ମ୍ୟାଡମ ଲାଗି ଆଇଛ କି ନାଇଁ? ଆଜ୍ ରାତି ନାଇଁ ଖାଉ, ଭୁକେ ମରବୁ ଲେଖା ଲାଗୁଛେ। So thank you very much. ମୁଇଁ ବର୍ତ୍ତମାନ ମାନେ ସୁବ୍ରତାଙ୍କୁ କହେମି, ସେ ତାକର୍ ମୁହଁନୁ ଦୁଇ ପଦ କହେବେ, ଆଉ ଯଦି ତାକର୍ ମୁହଁନୁ କହି ନା ପାରଲେ ଅଲଗା କାହାର ମୁହଁନୁ କହେଲେ ବି ଚଲବା। ନାଇଁ, ହେନ୍ତା କିଛି କଥା ନାଇଁ। ବୋଲୋ ମା ସମଲେଶ୍ୱରୀ କି। ସମସ୍ତଙ୍କୁ ମୋର୍ ଆଡୁ ନୂଆଖାଇ ଜୁହାର। ମୋର୍ ଜୀବନରେ 11 ବରଷ ଯୋଗେଶ ଭାଇ ସାଙ୍ଗେ କଟାଲିନ। ପୁରା 11 ବରଷ ହେଇଗଲା। ମୋର୍ କନିଆ ବି ଏତ୍କି ବରଷ ନୁହେଁ କଟେ। କିନ୍ତୁ ଆଜ୍ ମତେ ଲାଗଲା ଯେ ପହେଲା ମୋର୍ କଥାଟେ ମାନିଛେ ବାକି ଲାଗଲା। କାଣା ଜାନିଛ ଭାଇ? ଭଲ୍ ଲାଗଲେ ତାଲି ମାରବ, ନାଇଁ ହେଲେ ତୁମର ମନକେ ନାଇଁ ହେଲେ ନାଇଁ ମାରବ। ମୋର୍ ବୁଆର କିଛି ନାଇଁ ଯେ, କହି ତ ଦିହ ମାରବ। ମୁଇଁ କହେ ଫଦୋ ଫଦୋ ନାଇଁ ହେଲ। ଭାଇ, ଯୌତୁକ ଗାଡ଼ି ମଟର କରେ ଫଟର ଫାଟର। ଯୌତୁକ ଗାଡ଼ି ମଟର କରେ ଫଟର ଫାଟର। କହିଦିଅ ଫେର୍ ଟୁକ୍ ଟୁକ୍ କରବ। ଏନ୍ତା ଷ୍ଟେଜ୍ ନେ ଏକଲା ଥିଲେ ଭଲ୍ ନା ଲାଗେ, ସାଙ୍ଗେ ଟୁକେଲଟେ ଥିଲେ ଯାକବ ତ। ହେଥିର୍ ଲାଗି ଧରି କରି। ତ ନାଇଁ, ଆକ୍ଚୁଆଲ ନେସେସରି ଆଏ। ଖାଲି ପିଲା କାଣା କରବୁ? ହାଁ? ଗୁଟେ କଥା କହନ। ଭାବ କି ଦୁନିଆ ଥି ଟୁକେଲ ମାନେ ନାଇଁ ଥିତେ, ଆମର ଅବସ୍ଥା କାଣା ହେତା? ହଁ, ହେଟା ତ ମୁଇଁ ପଚରାମି ବୋଲୁଛି। କାଣା ପଚରାବ? ଭାବିଲେ ଯଦି ଦୁନିଆରେ, ହଁ, ସଂସାରର କାହିଁ, ହଁ, ଟୁକେଲ ମାଝି ମାନେ ନା ଥିଲେ କାଣା ହେତା ମତେ ବତା। ସୁବିଧା ହେତା। କାଣା ସୁବିଧା ହେତା ଆର୍ କାଣା ଅସୁବିଧା ହେତା? ଆଚ୍ଛା, ପୃଥିବୀରେ ଯଦି ଆମର ଦୁନିଆ ସାରା, ଯଦି ଭାରତ ସାରା କି କେନ୍ସିଟାର ବି ଯଦି ଲେଡିଜ ମାନେ ନାଇଁ ଥିତେ, ମାନେ ଆମର ନାରୀ ମାନେ ନାଇଁ ଥିତେ ବେଲେ ସୁବିଧା ବି ହେତା ଆର୍ ଅସୁବିଧା ବି ହେତା। ହଁ, ଯେ କାଣା ସୁବିଧା ଆର୍ କାଣା ଅସୁବିଧା ହେଟା କହ ଭାଇ। ଅସୁବିଧାଟା ଇଟା ହେତା ଯେ ଆମେ ବିହା କାହାକେ ହେତା? ଆମେ କାଣା ପିଲା ପିଲା ବିହା ହେତା କେଁ? ତୁଇ ଆମର ଘରକେ ବରାତି ଆଏତୁ। ଆମର ଘରେ ଆମକୁ ଲଙ୍ଗେଇ ଛାଡ଼ତେ ମତେ, କାଁ ବୋଲଛୁ? ନା, ବାକି ସୁବିଧା ବି ହେତା ବୋଲ ତ। ଯଦି ଆମର ଇ ରାଜ୍ୟ, ଇ ଦେଶେ, ଇ ପୃଥିବୀ ନ ଯଦି ଲେଡିଜ ମାନେ ନାଇଁ ଥିଲେ, ଆମକୁ ପ୍ୟାଣ୍ଟ ସାର୍ଟ ପିନ୍ଧବାର କେ ନାଇଁ ପଡ଼ତା। ବେଲେ ନଙ୍ଗଲା ହେଇକରି ବୁଲତା। ଉଲଗ୍ନ କହବୁ ବେ ନଙ୍ଗଲା, କେନ୍ତା କହେତୁ ମାରମି ନାଇଁ ଜାନେ। ଓ, ଉଲଗ୍ନ ହେଇକରି ବୁଲତା। ହଁ। ବହୁତ ଟ୍ୟାଲେଣ୍ଟ ଭରିଛେ ତୋର ବି। ଆରେ ଟ୍ୟାଲେଣ୍ଟେଡ ଏତ୍କି ଆଏ ଯେ ରଷିଆ ପାଲିନୁ ଆମେରିକା ପଲାଲିନୁ। ହଁ, ଏଟା ତ ସହଜ। ଆଉ ମୁଇଁ ଏତେ ଟ୍ୟାଲେଣ୍ଟେଡ ଆଏ, ବିଶ୍ୱାସ ନାଇଁ କରବ, ତମେ ମାନେ ତ, ମୁଇଁ ଗାଁ ଥି ଖାଲି 18 ବରଷ ରହିଛେଁ, ବାକି ବାହାରେ ବାକି ଦିନଟା ରହିଦେଲି ନ। ମୁଇଁ ଏତେ ଟ୍ୟାଲେଣ୍ଟେଡ ଆଏ, ସମ୍ବଲପୁରେ କେନ୍ସିନ ଝୁଟେଇ ହେସି ନା, ମୋର୍ ରକତ ନାଇଁ ବାହାରେ, ଦୁଇ ତିନିଟା ଟ୍ୟାଲେଣ୍ଟ ଚଢ଼ି ଯାଏସି। ହଁ। ବହୁତ ଟ୍ୟାଲେଣ୍ଟେଡ। ଏନ୍ତା? ୟେସ୍। ବେଲେ ତତେ ଛୋଟ ପ୍ରଶ୍ନ ପଚରାମି। ପଚରା। ଆଚ୍ଛା, ପଥରଟେ ଏନ୍ତା ଧରଲୁ। ପଥରଟେ ଧରମି, ହଁ। ଆର୍ ଉପରକେ ଫିକି। ପଥରଟେ ଉପରକେ ଫିକଲି, ହଁ। ସେ ପଥରଟା କାଁ କରି ତଲେ ପଡ଼ସି କୁହ ତ? ପଥରଟେ ଉପରକେ ଧରିକରି ଫିକଲେ କାଁ କରି ତଲେ ପଡ଼ସି? ହଁ, କହ। ହେନ ତୋର ବୁଆ ଅଛେ ଯେ କ୍ୟାଚ୍ କରବା। ଏଟା ଗୁଟେ ପ୍ରଶ୍ନ ପଚରୁଛୁ ନା ବୋ? ହେନ୍ତେ ତ ମୁଡ଼ର ବାଲ୍ ଅଧା ଗଲାନ, ସବୁ ଝଡ଼େଇ ଦେମି, ଜାଣିଛୁ? ଆରେ, ଏଟା ପୃଥିବୀର ମାଧ୍ୟାକର୍ଷଣ ଶକ୍ତି ବୋଲି ତଲକେ ଘିଚି ନେସି। କାଁ ବୋଇଲୁ, କାଁ ବୋଇଲୁ? ମାଧ୍ୟାକର୍ଷଣ ଶକ୍ତି ବୋଲି। ପୃଥିବୀର ମାଧ୍ୟାକର୍ଷଣ ଶକ୍ତି ଲାଗି ପଥର ତଲକେ ଆଏସି। ହଁ। ବୋଇଲେ ଭାବ କି ମୁଇଁ ପଥରଟେ ଧରତି ତତେ ସୁତରାତି। ହଁ। ତୋର ଥୁତନା ବି ବାଜତା। ଏଟା ଥୁତନା କର୍ଷଣ ଶକ୍ତି ହେବା। ମୁଇଁ ଭାବଲି କି ଏଟା ବେଲ କହେତୁ କି ମାଧ୍ୟାକର୍ଷଣ ଶକ୍ତି ଲାଗି ମୋର୍ ଥୁତନା ଆଡ଼୍ ହେଇଗଲା ବୋଲୁ। ଥୁତନା ବି ବାଜଲା, ଥୁତନା କର୍ଷଣ ନା ବୋ। ଆଚ୍ଛା, ଠିକ୍। ଆଚ୍ଛା, ଶୁନ୍ ନା। କହ ନା। ରିସେଣ୍ଟଲି ଗୁଟେ ହିନ୍ଦୀ ମୁଭିଟେ କରିଛେଁ ମୁଇଁ। ଓଡ଼ିଆ ବନେ କରି ନାଇଁ ଜାନବାର, ହିନ୍ଦୀ କଥା କହେସି। ଓଡ଼ିଆ ବନେ କରି ନାଇଁ ଜାନବାର ନାଇଁ ସେ ବୋ। ଓଡ଼ିଆ ମୁଇଁ କହବାର୍ ଲାଗି ନାଇଁ ଚାହେଁ ବୋଲି ସମ୍ବଲପୁରୀ କହେସି। ତାହେଲେ ମତେ ଦି ପଦ କହିଦେବୁ। କାଣା? ଇତି ଟିକେ ସାଉଣ୍ଡ କମ୍ ଆଉଛେ କା ମହାରାଜ? ହଁ, ଏନ୍ କରି ଟିକେ ଦିଅ। ହଁ। ଇହାଦେ ଦେଲ ଠିକ୍, ଇହାଦେ। ଶୁଭଲା ତ ସମକୁ ଭାଇ? ହଁ, ଶୁଭୁଛେ। ଯୋଗେ ଯୋ ଲାଗି ଖାଲି ଗୁଟେ ଜୋର ତାଲିଟେ ମାରବ। ଯେନ୍ 30ଟା ଫିଲ୍ମ କରିଛେ ବାବୁ, ସବୁଥି ସମ୍ବଲପୁରୀ କଥା କହୁଛେ, ସେଥିଲାଗି ଜୋର ଜୋର ତାଲି ହଉ। କିନ୍ତୁ ଯେନ୍ ଫିଲ୍ମ ମାନେ କରିଛେ, ମୋର୍ ମନକେ ନା ଆସେ। ଓଡ଼ିଆ ଫିଲ୍ମ ମାନେ ନେଲେ ମୋର୍ ମନକେ ନା ଆସେ। କେନ୍ତା, କାଣା ହେଲା ଯେ ମନକେ ନାଇଁ ଆସେ ତ କହ, ସଭେ ଜାନବେ ନା। ଆରେ ତୁମର ସେ ଓଡ଼ିଆ ଫିଲ୍ମର ଟାଇଟିଲ ମାନେ ନାଇଁ ନ? ଓ, ମାନେ ଫିଲ୍ମ ମାନଙ୍କର ନାଁ ଗୁଡ଼ାକ? ନାଁ ଗୁଡ଼ାକ। ଆଚ୍ଛା। ମତେ ଭଲ ଲାଗେ। ତୋତେ କେନ୍ ଫିଲ୍ମ ଗୁଡ଼ାକର ନାଁଟା ଓଡ଼ିଆ ଫିଲ୍ମର ଭଲ ନାଇଁ ଲାଗଲା, କହ ତ? ଆକାଶେ କି ରଙ୍ଗ ଲାଗିଲା, ତୋର ବୁଆ ଚିତ୍ରେଇଥିଲା। କିଏ ଚିତ୍ରେଇଥିଲା ହୋ? ଲେଖୁ ଲେଖୁ ଲେଖିଦେଲି, ଠିକ୍ କଲୁ। ତୋର କାଗଜ, ତୋର କଲମ, ଲେଖଲୁ, ଠିକ୍ କଲୁ। କାଲ୍ କାଲ୍ ଯିବୁ ଆର୍ କାର୍ ବାଟମେ ହଗି ନେବୁ ଆର୍ ହଗି ହବୁ ହଗି। ପାଗଲ କରିଛି ପାଉଁଜି ତୋର ବେଲେ ସେ ପାଜୋ। ଶଲା ହେଡ଼ଗି ଧାଙ୍ଗରି ଟୁକେଲ ଦେଖି ନା ପାରଲୁ, ପାଜୋଲ ପାଗଲ କରୁଛି। ଆ ତତେ ପ୍ରେମ କରିବି, ନା ହେଲେ କେନ୍ତା କରବୁ? ଭଲ ପାଏ ତତେ 100ରୁ 100। କାଁ କରି ତୁଇ ତ ପାଞ୍ଚ କ୍ଲାସେ ଚାରି ଥର ଫେଲ୍ ହେଇଛୁ। ଏନ୍ତାଟା ମାନେ ମତେ ଟିକେ ସୁଖ ନାଇଁ ଲାଗେ। ନାଇଁ, ଠିକ୍ କହେଲୁ। ଦେଖ, ଓଡ଼ିଆ ଫିଲ୍ମର ଟାଇଟଲ ତ ସେଟା ସେ ରାଇଟର ଦେବା, ପ୍ରଡ୍ୟୁସର ଦେବା, ଡାଇରେକ୍ଟର ଦେବା, ଏଟା ତ ମୋର୍ ବୁଆର ସମ୍ପତ୍ତି ନୁହେଁ ଯେ ମୁଇଁ ଦେଇଦେମି। ମୁଇଁ ପଇସା ପାଇଲେ ଗଲା। ମୋର୍ ପଇସା ପାଇଲେ ଗଲା। ବାକି କଥା ଏଟା ଦେଖ, ଖାଲି ଓଡ଼ିଆ ଫିଲ୍ମର ଟାଇଟଲକେ କମା ଯାବା କାଁ? ନା ହୋ। ଆମର କିଛି ସମ୍ବଲପୁରୀ ଗାନା ବି ବାହାରିଛେ। ହଁ। ମୁଇଁ ଶୁନଲେ ସେଥି ଲଜିକ ଥାପ ନାଇଁ ପାଏ, ବୁଝଲୁ କି ନାଇଁ? କାଁ ଗାନା? ମୋର୍ ଶିଶିର ଭାଇ ଭଲସେ ଜାନିଥିବେ। ଗୁଟେ ଗାନାଟେ ବାହାରିଥିଲା, କୁମୁନା ଭିତରେ ଅଛେ ଗଖା ଦମନା, ଗାଉଛେ ଗାନା ସତେ ତାନା ନା ନା। ହଁ, ବାହାରି। ଆଚ୍ଛା, ଯଦି ଧମନା ଗାନା ଗାଉଛେ ମଣ୍ଟୁ ଚୁରିଆ କାଣା ବଲଦ ଚରାବା? ନା ମତେ କହ। ଯଦି ଧମନା ଗାନା ଗାଉଛେ, ଚାର୍ ପାଞ୍ଚ ଧମନା ଛାଡ଼ି ଦିଅ, ଏନ ଅର୍କେଷ୍ଟ୍ରା କରବେ। କାଁ କରି ସିଙ୍ଗର ଡାକବୁ, କାଁ କରି ଡାନ୍ସର ଡାକବୁ? ନାଇଁ କହୁଛୁ? ଏ ଭାଇ, ବନେ ଧର ଭାବିଛି ରେ, ମୁଇଁ ନାଇଁ ଜାନିଥାଇ ଯା ବୋଲୁଛି। ଆଚ୍ଛା, ହଁ। ଆଉ ଗୁଟେ ଗାନାଟେ ଅଛେ, ତୋର ବାଟ ଦୁଆରେ ଲଗେଇଦେମି ଲୋ ସିସି କ୍ୟାମେରା, ମନ ଲାଗିଲେ ଦେଖୁଥିମି ଲୋ ତୋର ଚେହେରା। ଶଲା ନିଜର ପାଖେ ତ ସେଲଫି ବାଲା ମୋବାଇଲ ନାଇଁ ନ ବେ। ଇ କ୍ୟାମେରା ଲଗାବା ବାଟ ଦୁଆରେ। ତାରପରେ ହେତି ଖାଲି ବାଟ ଦୁଆରେ ନାଇଁ। ଫେର କହେଲା କି ତୋର ଶୁଇଲା ଘରେ ଲଗେଇଦେମି ଲୋ ସିସି କ୍ୟାମେରା, କେତେ ବଜେ ଶୁଇସୁ ଯେ ପଡ଼ବା ଲୋ ଧରା। ମୁଇଁ ତ ବାଥରୁମ କେତେବେଲେ କହେବା ବୋଲୁଥିଲି। ଆଜକାଲି ଲିରିସିଷ୍ଟ ମାନଙ୍କର ପାଖେ ଏଟା ବି ନୂଆ ନୁହେଁ ସେ। ସିରିୟସଲି ଶିଶିର ଭାଇ, ନୂଆ ନୁହେଁ ସେ। ଲେଖିଦେବେ କି ତୋର ବାଥରୁମ ଥି ଲଗେଇଦେମି ଲୋ ସିସି କ୍ୟାମେରା, କାଏଁ ସାବୁନ ମାଖସୁ ଯେ ପଡ଼ବା ଲୋ ଧରା। ସତ, ସତ। ବୁଝି ପାରୁଛ କି ନାଇଁ? ହଁ। ତ ଛାଡ଼। ବନେ, ବନେ। ନାଇଁ, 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 ପାଠ ପଦେ ଅଛେ। ହଁ, ସିଓର। ହଁ, ବଇ, ବ୍ୟାଙ୍କ ଟିକେ କହିଦେ। ଓହୋ। ଇଏ ବାତେ ତ। ଏକ୍ଚୁଆଲ କାଣା କେ, ଯେନ୍ତା ଧାଡ଼ି ଷ୍ଟାର୍ଟ କଲେ ଆମେ କମା ଫୁଲ ଷ୍ଟପ ଛାଡ଼ି ଦେସୁଁ, ହେନ୍ତା ତତେ ଛାଡ଼ି ଦେଇଛେ। ବ୍ୟାଟେରୀ ଥି ଚଲୁଛେ ନା ବୋ। ଆଚ୍ଛା, ତ ହଁ ବୋ। ଛାଡ଼। ତ ମୋର୍ ଭଞ୍ଜା ଲାଗି ଗୁଟେ ଜୋରସୋର ତାଲି ହଉ। ଚାଲ ଭଞ୍ଜା, ତୁଇ ପଦୁଡ଼ା। ଅଧିକା 500 ଦେବା ବୋଲବୁ। ଯେନ୍ତା କି ସବ୍ କହେସନ୍ କି ଯୋଗେ ଯୋଜୋ ରସିଆଟେ ହେବ ବୋଲସନ୍। ରସିଆ ପାଲିଏ ରହେବ। ଏଟା ସତ୍ ହେ। ହାଁ? ରସିଆ ପାଲି ଛୁଆ ବେଲେ ତ ରସିଆ ଥିମି। ଆରେ ମୁରୁଖ୍, ଇନୁ ଖାଲି ରସ୍ ମିଶି, ହେଥିର୍ ଲାଗି ରସିଆ ପାଲି। ଓହୋ, ଏନ୍ତା କେଁ? ଇ କଥାଟା କହିକରି ମତେ ନିଶାଖୁଡୁ ବୋଲି ପ୍ରୁଫ କରୁଛୁ। ନାଇଁ, ନାଇଁ, ନିଶାଖୁଡୁ ନାଇଁ, ପଦେ କମେ ଭଞ୍ଜା ରହିତା ମିନିଟେ। ହଁ। ଭାଇ, ଭଲ୍ ଲାଗଲା କହବ ପଦେ। अरे भाई, हमको तो कुसना ने मारा, हमको तो कुसना ने मारा, साला देसी का कहाँ दम था। हमको तो कुसना ने मारा, साला देसी का कहाँ दम था। जब इंग्लिश पीने का मन था तो साला जेब में पैसा ही कम था। तो रस ही काम चलावा ना। ଆଚ୍ଛା ନା ମାମୁ। ଆଚ୍ଛା, ଆଚ୍ଛା। ଆଚ୍ଛା, ମୋର୍ ମାମୁ ପୁରା ବହୁତ ଟ୍ୟାଲେଣ୍ଟେଡ ହେ। ହଁ। ଆଚ୍ଛା, ମୁଇଁ ସମ୍ବଲପୁରୀ ଥି ଗାନାଟେ ଗାଏମି, ତମେ ଇଂଲିଶ ଥି ଗାଏବ। କାଁ ଲାଗେ ତୁଇ ସମ୍ବଲପୁରୀ ଥି ଖରାପ ଗାଏସୁ ଭାଇ ଯେ ଇଂଲିଶ ଥି ଗାଏମି? ଦେଖମି, ଚେଷ୍ଟା କରମି। ହଉ, ଠିକ୍ ଅଛେ, ଏଇ ଗୁଟେ ସମ୍ବଲପୁରୀ ଥି ଗାଏବା, ଟିକେ ବଜେଇ ଦେବ। ଆରେ ରସବତୀ ବିଳାସ, ରସବତୀ ବିଳାସ। ଏନେ ବଜର ମରି ମୁରା ଯିବା। ଦେଖ ରେ, ପାକଣା ହେଲା କାଏ? ପାଏନ୍ ଆନ। ଏଡ଼କିଟେ ଛୁଆ ଯେ ମାଇକି, ଇତାର କିଡନୀ ଦରକାର ପଡ଼ଲେ ବଏଲର କୁକୁଡ଼ାଟା ନାଇଁ ଲଗାଉ। ଇତାର ସାଇଜର କିଡନୀ ମିଲବା କାଏ? ଜୋର ସେ ଧମକାବା ଲାଗି ଡର ଲାଗ୍ସି ମରି ମୁରା ଯିବା ବୋଲି। ମୂଷା ମୁରା ଖାଇଯିବି, ମନି ଧମକା। ଆଚ୍ଛା, ଠିକ୍ ଅଛେ, ତୁଇ ରସବତୀ ବିଳାସ ଗାଲୁ, ମୁଇଁ ଇଂଲିଶ ଥି ଗାଇମି ତ? ହଁ। ଓକେ, ଟ୍ରାଏ କର୍ମା କାଁ? ବଜାବ ଭାଇ। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ଜୁସ୍ ଲାଇଟ୍ ବିଳାସ, ଜୁସ୍ ଲାଇଟ୍ ବିଳାସ। You are touching me with the local glass. Juice light Bilas, juice light Bilas, juice light ବିଳାସ। ଆରେ ଶୁନ୍ ତ। ହଁ। ଇ ଜୁସ୍ ଲାଇଟ୍ ବିଳାସ ମୁଇଁ ବୁଝି ନା ପାରଲି, ଇଂଲିଶ ଗାନା। ସ୍କୁଲ ଯାଇଥିଲେ ତ ବୁଝତୁ। ତୁଇ ତ ଘରେ ଥିଲୁ ଗୋ। ଘରେ ଥିଲେ ତ। ଦେଖ, ଜୁସ୍ ବେଲେ ରସ ନା? ହଁ, ଜୁସ୍ ବେଲେ ରସ। ଲାଇଟ୍ ବେଲେ ବତୀ। ଲାଇଟ୍ ବେଲେ ବତୀ। ଜୁସ୍ ଲାଇଟ୍ ବେଲେ ରସବତୀ। ହଁ। ଆର୍ ବିଳାସକେ କାଣା ଏନ୍ଜୟମେଣ୍ଟ ବଲମି କି କାଣା? ନାଇଁ, ନାଇଁ, ବିଳାସ। You are catching me with local ଗିଲାସ ବଏଲି। ହଁ। ଲୋକାଲ ବେଲେ ତ ଦେଶୀ ବଏଲି ନା ବୋ? ହଁ, ଦେଶୀ। ଆର୍ ଗିଲାସକେ କାଣା ବାଲ୍ଟି ନା ବଲମି? ନାଇଁ, ଗିଲାସ। ଗିଲାସ ତ ଗିଲାସ ବଲମି ନା ବୋ? ଏକ ନମ୍ବର। क्या बात है, ଟ୍ୟାଲେଣ୍ଟେଡ। ଆଚ୍ଛା, ମୁଇଁ ଆମର ସ୍ୱାତି ପଟେଲ ମ୍ୟାଡମ ସାଙ୍ଗେ ଦି ପଦ କଥା ଲାଗବା ଲାଗି ଚାହେମି। ଆମର ଗାଁକେ ଆଇଛନ୍, କାଁ କରି ମୁହଁ ଫୁଲାବେ, ଡାକଲି ଆର୍ କଥା ବି ନାଇଁ ଲାଗଲେ ବଲବେ। ଆଚ୍ଛା, ଏଇ ଯେନ୍ ଲିପଷ୍ଟିକ ଲଗାସନ୍ ଟୁକେଲ ମାନେ, ମୁହଁ ବାଉଣ୍ଡ୍ରି ଦେସନ୍ କାଁ ବୋଲଛେ? ପିଲାମାନଙ୍କୁ ଇଏ କରବାର୍ ଲାଗି ଆମେ ଲଗାସୁଁ। କାଣା? ପିଲାମାନଙ୍କୁ ଆଟ୍ରାକ୍ଟ କରବାର୍ ଲାଗି। ଓହୋ, ମୁଇଁ ଭାବଲି ତୁମେ ପିଲାମାନଙ୍କର ରକତ ପିଇଛ ଯେ ମୁହଁ ଲାଲ ହେଇଯାଇଛି ବୋଲତେ। ଆଚ୍ଛା, ଇ ଟୁକେଲ ମାନଙ୍କର କଥା କହେମି ଭାଇ, ଇ ଟୁକେଲ ମାନକୁ ତୁମେ 20 ପ୍ରକାରର କଲରର ଲିପଷ୍ଟିକ ଦେଇଦିଅ, ଏମାନେ ଡିଫରେନ୍ସ ଜାନି ପକାସନ୍। ନା, ଇଟା ରେଡ୍ ଅଛେ, ଇଟା ଫେଡ୍ ଅଛେ, ଲାଇଟ୍ ଅଛେ, ଟାଇଟ୍ ଅଛେ, ସାଇଟ୍ ଅଛେ, ଫାଇଟ୍ ଅଛେ। ଆମେ ପିଲାମାନେ ଏତେ ସିମ୍ପଲ ଯେ କଣ୍ଡିସନର ଲଗେଇ ଆସୁ ମୁଡ଼େ ଆର୍ କହେସୁ, କେନ୍ତା ସାମ୍ପୁ ଘିନଲି ଗା, ଫେଫଲ ନି ବାହାରବାର ବୋଲସୁ। କେତେ ସିମ୍ପଲ ଆମେ ପିଲାମାନେ ବାବା। ବାକି ଭିତରିଆ କଥା ଆଉ କିଏ ଜାନିଛେ? ଭେଲ ଘରେ ଭେଲ ମାଖୁଥିବ, କାଣା କାଣା ଫେସ୍ ୱାଶ, କାଣା କାଣା, ତ ଆମେ ହେଟା କେନ୍ତା ଜାନମୁ? ନାଇଁ, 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 ଇ ଟୁକେଲ ମାନେ ତବ ତକ ସୁନ୍ଦରୀ ଥିବେ, ଯେତେ ଦିନ ତକ ଫେୟାର ଆଣ୍ଡ ଲଭଲି 10 ଟଙ୍କା ଥି ମିଲୁଛେ। ଯେନ୍ ଦିନ 150 ହେଇଗଲା, ହେ ଦିନ ତାରପରେ ଏମାନେ ପାର୍ଲର ଯିବାର ବନ୍ଦ, ପାର୍ଲର ଯିବାର ବନ୍ଦ ବେଲେ ଏମାନଙ୍କର ମୁହଁ ଦେଖବାର ବନ୍ଦ, ମୁହଁ ଦେଖବାର ବନ୍ଦ ବେଲେ ବାକି ବୁଝି ପାରୁଛ? ବୁଝିଯ, ବୁଝିଯ, ବୁଝିଯ। ଆଚ୍ଛା, ଗୁଟେ କଥା କହେମି କି ମୁଇଁ ବି ଗୁଟେ ଟୁକେଲକେ ବହୁତ ଭଲ ପାଉଥିଲି। ଇଟା କେବୁ? ଏଟା ସେ ମସିହା ସୋର ନାଇଁ ହେବା। ଓହୋ। ଜଷ୍ଟ ମହାତ୍ମା ଗାନ୍ଧୀ ଜଷ୍ଟ ବିଦାୟ ନେଲେ, ତାରପରେ ଭଲ ପାଇଥିଲି। ଯେ ପହେଲା ମୋର କଥା ଟେ ଶୁନିନେ। ହଁ। ଇଟା ତମର ଗାଁ ନୁ ଅଛୁ। ହଁ, ତ ମୋର ଗାଁ ନୁ ଅଛେ, ମୁଇଁ ଆପନ ଲି କହି ପାରମି, ମୁଇଁ କାହାକେ ଭଲ ପାଏ। ଦାଦା ବି ଅଛନ୍ ରେ ଶ୍ୱଶୁରର ପୁଅ। ତ କାଣା ଅଛେ, ମୋର ବୁଆ ଦାଦା ଥିଲେ ଆଉ ଗୁଟେ ବିହା କରିଦେବେ। ହଁ। ଏଟା କାଣା ନୂଆ କଥା କେଁ? ହଁ, ବେଲେ ଡବଲ ରଖବୁ। କେତେ ଭାଗ୍ୟ, ତିନଟା କଲିଜା ଥିବା ତୋ। ନାଇଁ, ପାଞ୍ଚଟା ଅଛେ, ଯୁଡ଼େ ନେବୁ କାଁ? ନାଇଁ, ତା କେତେ? ଶୁନ୍ ତ, ମୁଇଁ ବି ଗୁଟେ ଟୁକେଲକେ ଭଲ ପାଉଥିଲି, ମତେ ଦିନେ ଭେଟ୍ ପଡ଼ବାର୍ ଲାଗି ଟାଇମ୍ ଦେଇଥିଲା। ଶୁନ ଗୋ ତମେ ବି। ତ ଭେଟ୍ ପଡ଼ବାର୍ ଲାଗି ଟାଇମ୍ ଦେଇଥିଲା ଯେ ମୁଇଁ ପହଞ୍ଚି ନାଇଁ ପାରଲି, ମତେ କହେଲା, ତମେ ଭାଗ ଯ, ମୋର୍ ସାଙ୍ଗେ କଥା ନାଇଁ ଲାଗବ, ତମେ ଭେଟ୍ ପଡ଼ବାର୍ ଲାଗି ଟାଇମ୍ ଦେଲ ଆର୍ ଭେଟି ନାଇଁ ଆସଲ ବଏଲା। ଯେ ମୁଇଁ କହେଲି, अरे मेरे दिल में तेरे लिए प्यार गोदा गोदा है, मेरे दिल में तेरे लिए प्यार गोदा गोदा है, लेकिन କାଁ କରବୁ, ତୋର ବୁଆ ने मुझे धुरकुटा चानू लदा है ବଏଲି। ଆର୍ ଇ ହିସାବେ ଲଦା ହେ ଯେ ଡାଇରେକ୍ଟ ବୁର୍ଲା ଆଡମିଟ ହୁଆ ହେ, କେନ୍ତା ହେମି ବଏଲି। ବେଲେ ଛୁଆମାନେ ଟିକେ ନଚା ଡେଗା କରିବେ, ଚାନ୍ସ। ହଁ, ବାଇଚନ୍ସ ସମସ୍ତଙ୍କୁ ଚାନ୍ସ ମିଲବାର କଥା। ଆମେ ଅଛୁ, ଆମେ ତ ନଚା ଡେଗା ଷ୍ଟାର୍ଟ ନୁହେଁ କରୁ, ଫେର୍ ଆଇଲେ ଟିକେ ନଚା ଡେଗା କର୍ମା, ତାରପରେ ବିଦା ନେମା। କାଁ ବୋଲଛ? ବେଶ, ବେଶ। ବେଶ, ବେଶ। ତୋରଟା କହିନେଲି ଗୋ। ତ ମୁଇଁ କାଁ ପ୍ରଚାର ହେଇଛେ କାଁ? ବେଶ, ବେଶ। ବେଶ। ଜହ ପଇସା ନେଲା ଲେଖା ନାଇଁ ହେବୁ ତ। ଇ କାଣା ହେଇଛେ କାଁ? ଆମର ଗାଁ ହେଇଛେ ନା, ଦୁଇ ପଦ ଅତକା ତାରିଫ କରମି ବେଲେ ହଜାରେ ଅତକା ମିଲିଯିବା ବୋଲଛେ। ଆଶା ଛାଡ଼ି ଦେଇନ, ପଇସା ବି ମିଲବା କି ନି କିଏ ଜାନେ। ଆଇଛେ ଯେ ବଡ଼କ। ବହୁତ ବହୁତ ଧନ୍ୟବାଦ। ଦିଲ ସେ କହୁଛେ, ସୁବ୍ରତ ଦା ମୋନୁ ବହୁତ ସିନିୟର ହେ, ସେ ବିନ୍ଦୁ ବୈରାଗୀ ଦାଙ୍କର ସାଙ୍ଗେ ମାନେ ପାଖାପାଖି ମୋର୍ ଆଗରୁ 11 ବର୍ଷ ଆଗରୁ ମାନେ ସେ କାମ କରିଛେ। ଆଜି ମୋର୍ ସାଙ୍ଗେ ସେ କାମ କରିଛେ, ନିହାତି ଭାବେ ମୁଇଁ ନିଜେ ପ୍ରାଉଡ ଫିଲ୍ କରସି କି ଏତେ ବଡ଼ କଳାକାରଟେ ଆଜି ଆମର ଗାଁ ମାଟିକେ ଆସିକିରି ଆମର ମଚାନରେ ଠିଆ ହେଲେ, ସେଥିଲାଗି ବହୁତ ବହୁତ ଧନ୍ୟବାଦ ସମସ୍ତଙ୍କୁ। ସ୍ୱାତି ପଟେଲ ମ୍ୟାଡମ ଆଉ ବିଷ୍ଣୁ ମଞ୍ଜା, ସୁବ୍ରତ, ସମସ୍ତଙ୍କୁ thank you very much, thank you, thank you very much.